Back to my new vlog. ତ ଆଜି ଆମେ ଯିମା ଜାମୁ ଖାଇ। ତ ଯିମା। ତ ନୁଲକା ବି ରେଡ଼ି ହେଇଛେ। ତ ଯିମା। ତ ଯିମା। ତ ଦେଖିପାରୁଥିବେ ଦୋସ୍ତ ମାନଙ୍କୁ। ତ ଜାମୁ ଖାଇ ଯିମା, ତ ବାହାରନୁ ଏଇଠି ଆମେ। ଆମର ଗାଁ ଖୋଲି। दिल में हो तुम, मैं तुम। ତ ଆଜି ବହୁତ ମଜା ବି ଆଇବା ଜାମୁ ଖାଇବା। ତ ଦେଖିଥିବେ ଦୋସ୍ତ ମାନେ, ଯିମା ଜାମୁ ଖାଇ। ତ ଦେଖିପାରୁଥିବେ, ଏଇଟା ଆମର ଗାଁ ସ୍କୁଲ। ତ ଯିମା ଆମେ ଇଆଡ଼େ। ଦେଖିପାରୁଥିବେ, ଆମେ ସ୍ଲୋ ବି ଯାଉଛୁ ପୁରା। ରାସ୍ତା ହଉଛି। କେନକେ କରି ଯାଉଛ ବୋ? ପହଞ୍ଚି ପାରୁଥିବା, ଏଇଠି ଜାମୁ ଗଛ ତକେ ପହଞ୍ଚି ପାରିଲେ ସାରିନ। ତ ଦେଖୁଥିବେ, ଜାମୁ ଗଛ ଏଇଟା ପହଞ୍ଚି ସାରିଲୁ। ତ ଦେଖିପାରୁଥିବେ, ତ ବ୍ରେକ୍ ବି ବହୁତ ଉନ୍ତର ଦେଲା। ତ ଜାମୁ ଗଛ କେ ପହଞ୍ଚି ସାରି ଆମେ। ତ ଚଢ଼ବା ବାଲା ଚଲୁନ୍। ମୋର୍ ସାର୍ଟଟା ବହୁତ ଟାଇଟ୍ ହେଇଯାଉଛି। ଚଢ଼ିବି ମୁଇଁ। ତୁ ବେଟଲା ଫାଟି ଯିବା ଫର୍ଜା। ମୁଇଁ କେନ୍ତା ତୁଲମି ସେ? ଜରି ତୁଲବାର କାଇଁ? ଚଢ଼ଲା ସେ। ତ ଚଢ଼ୁଛେ ଦେଖୁନ୍। ଚଢ଼ମା ଗଛକେ। ତ ଇନେ ଗଛକେ ଚଢ଼ମା, ମୋବାଇଲ କାକେ ଦେବାର୍ ଲାଗି ନାଇଁ। ତ ଚଢ଼ମା ଏବେ ଆମେ। ଗଛ ଉପରେ ଅଛୁଁ। ତ ଦେଖିପାରୁଥିବେ। ତ ଚଢ଼ମା। ତ ଡର ଲାଗୁଛେ ଟିକେ ଟିକେ। ଡର ଲାଗୁଛେ ଏଇଟା। ତ ଚଢ଼ମା, ଏଇଟା ଜାମୁ ଗଛେ। କେନ୍ଟା କେ ଚଢ଼ମି ଏଇଠି ତ ଭାବୁଛେଁ ହୋ ଇନେ। ନଉଛେ ନୁ ଲୋକା। କେଣା ଗଲ ବୋ? ଖାମା ଏଇଠି ଜାମୁ। କେନେ ଗୋଠେ କେନା ହିସାବରେ ଦେଖୁଛୁ, ଜାମୁ ତୁଲବାର ଲାଗି ଜାମୁ ଉପରେ ଡର ଲାଗୁଛେ ବୋ। ଖାମା ଜାମୁ ଏଇଠି। ତ ବହୁତ ଟେଷ୍ଟ ଆଉଛେ। ତ ଟେଷ୍ଟ ଆଉଛେ। ତ ଦେଖିପାରୁଥିବେ, ତ ଦେଖିପାରୁଥିବେ। ମାଦରଚୋଦ। ଦେଖିପାରୁଥିବେ, ଆମର ଦୋସ୍ତ ଏଇଟା ଉଡୁଛେ ବି। ତ ଦେଖିପାରୁଥିବେ, ବହୁତ ମଜା ଲାଗୁଛେ ଜାମୁ ଖାଇବା। ଦେଖିପାରୁଥିବେ, ଜାମୁ ଯିବା କେନ୍ତା ଝାରୁଛନ୍ ଆମର ଦୋସ୍ତ ମାନେ, ତ ଚଢ଼ି ଚୁଡ଼ା କରି କେନ୍ତା ଝୁରୁଛନ୍ ଯେ। ତ ଜାମୁ ବି ଦେଖିପାରୁଥିବେ, କିଣିରେ ଦୁନିଆ ସବୁଆଡ଼େ ବି ଦେଖିପାରୁଥିବେ। ତ ବହୁତ ଉପରେ ଅଛୁ ଏଇଟା ଦେଖିପାରୁଥିବେ ତ। ବହୁତ ଉପରେ ନାଇଁ ନା, ଗଛେ ଅଛୁ। ଗଛେ ହୋ, ବହୁତ ଉପରେ ନାଇଁ ନ, ଏଇଟା ଗଛେ ଉପରେ ଅଛୁ। ଏରୋପ୍ଲେନରେ ଯାଉଥିବା ବୋଲି ଭାବୁଥିବ ନା ତମେ? ହେଁ? ତ ଦେଖିପାରୁଥିବେ। ତ ଏଇଟା ଏନ୍ତା କରି ଏଇଟା ଖଲି ସିଇନୁ। ଖଲି ସିଇକରି ଏବେ ବେଟମା। ଏଇଟା ପଡୁଛେ କେଡ଼େ ତୁଳେ ଦେଖିପାରୁଥିବେ। ଗୋଟେ ଏଇଟା ବେଟମା ଏଇଠି ଆମେ। ଏଇଟା ବହୁତ ଛତା କରବାକେ ପଡୁଛେ। ତ ଏଇଟା ଆମେ ଗାଡ଼ିରେ ଗ୍ଲେମର ଥି ଆଇଛୁଁ। ଏଇଟା ଫୋନ୍ ଥିମି, ଏଇଟା ଏଇଠି ଭିଡ଼ିଓ କରବାର୍ ଲାଗି ଫୋନ୍ ଥିବାକେ ଟିକେ ପଡ଼ବା। ଟିକେ ଜଷ୍ଟ ଥିମି ବୋଲୁ ଯେନ୍ତା ରହେବା କାଣା ଯେ। ଏଖେନ୍ ବେଟି ଯିମା। ମତେ ଟିକେ ଡାଉଟ ଲାଗୁଛେ। ପରେ ହେଇଯିବ କି? ହବ, ତୁମେ ଏ କଥା କେନ୍ତା? ହୋ। ତୋର ୟୁଟ୍ୟୁବ୍ ଚ୍ୟାନେଲ୍ ଛୋଡ଼ି ହେଇଯାଉଛି, ମୁଁ ଆଜି ଆଡ଼େ ଯାହା ଟିକେ। ଦେଖିପାରୁଥିବେ କେନ୍ତା ଦନା ସିଆଁ ହଉଛି। ଏମିତିକି ସିଉଁସନ୍ ଏଇଟା ଦେଖିପାରୁଥିବେ। ଆମେ ଜାମୁ ଧୁଇଯିମା, ତଲେ ଯେନ୍ ପଡ଼ିଥିଲା ବେଟି ଧୁନି। ତ ଦେଖିମା, ଏନେ ଲନକୁଟି ବି ଏଇଟା ଅଛି। ତ ଦେଖିମା, ତ କେନ୍ତା ଠୁଲା ତିଆରି ହେଇଛି ଦେଖୁନ୍, ଏନ୍ତା ଜାମୁ ସିନୁ ବି ଏଇଟା। ତ ଲୁନକୁରେ ପାନ୍ ମାରମା। ମାର, ମାର, ଜୋରସେ ମାର। ନା କରି। ହଁ, କରବା। ଦେ, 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 ଦେ। ଲୁକା ଲାଗବେ କି ନି, ହା କରୁଛି କି ନି? ହା କରୁଛି ତ, ଲାଗୁଛି ତ। ତ ଏବେ ଦେଖୁନ୍ କେନ୍ତା କରି ଚିଟକା ହଉଛି, କେନ୍ତା ମସ୍ତ ଲାଗ୍ବା ବି, ଭଲ୍ ଲାଗ୍ବା ବି। ଫଙ୍କା ହଉଛି, ଭଲ୍ ନାଇଁ ଯେ, ନିଆଁ ଜାଲି। ତ ଦେଖିପାରୁଥିବେ। ଏଇନେ ଅଟକିଲା ନା। ରାତିରେ। ତ ଜାମୁ ବହୁତ ଭଲ୍ ଲାଗୁଛେ ବି, ନୁନ୍ ଲୁକା ଦେଖିଦଉନ୍। ମିଛ୍ କଥା ହେବା ଆମଲା ଲାଗୁଛେ। ତ ଖାଉଛୁଁ ଏଇଠି ଆମେ ଜାମୁ। ଜାମୁ ସବୁ ଖାଇପାରବ? ପଇସା ଥୁଇ ବୁନ୍ଦଲେ ଖାଇବି ଯିବା ବେଲେ। ନୁନ୍ ଲୁକା ଦିଆ ହେଇଯିବା। ଗୁଟି ଜାମ୍ ଭଲ୍ ଲାଗ୍ସି। ଏଇଟା ଆମେ ଫିରୁଛୁ, ଏଇଟା ତ ଆମେ ଏଇଟା ଫିରୁଛୁ, ତ ବହୁତ ମଜା ଲାଗୁଛେ ବି। ଏଇଟା କର, 10 ଟଙ୍କା ଦେଇ। ଏଇଟା ଦେଖିପାରୁଥିବେ। ଫିରୁଛୁ, ଏଇଟା ଫିରୁଛୁ, ଦେଖିପାରୁଥିବେ। ଆମେ ଜାମୁକୋଲି ଖାଇକି ଫିରିଛୁ। ତ ଜାମୁକୋଲି ଖାଇବାର ବହୁତ ମଜା ବି ଆସିଗଲା। ଆଉ ଭିଡ଼ିଓଟିକୁ ଦେଖିଥିବାରୁ ଆପଣଙ୍କୁ ବହୁତ ଧନ୍ୟବାଦ। ତ ଭିଡ଼ିଓଟିକୁ ଯଦି ଭଲ ଲାଗିଥିବ, ଲାଇକ୍ କରିଦେବେ ଆଉ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ ଆଉ ଅଲ୍।